ଜୁହାର, ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ସାଙ୍ଗମାନେ ସମସ୍ତେ ବଢ଼ିଆରେ ଥିବେ କହିକିରି। ଆମେ ବି ଭଲ୍ ଅଛୁଁ। ଆଉ ଇଟା ହଉଛେ ଇଭିନିଂର ଟାଇମ୍, ଯେନ୍ଟା ମା ଘରେ ବୁଲି ଆସିଛନ୍, ତାକର୍ ଲାଗି ମୁଇଁ ବନଉଛେଁ ଚା, ଅଦା ଡାଲିକିରି ଲାଲ୍ ଚା। ଆଉ କିଏ ଆସିଲେ ଏନ୍ତା ଲାଲ୍ ଚା ଦେବାଲେ ଭଲ୍ ନା ଲାଗେ, ଲେକିନ୍ ଲାଲ୍ ଚାହା ପିଇବାଟା ସବୁଠୁ ବଢ଼ିଆ ଏ ଗୁରସ୍ ଚାହା ନୁ। ତ ଲାଲ୍ ଚାହା ବନେଇକିରି ଦଉଛେଁ। ଆଉ ଆମେ ତ ଗୁରସ୍ ମଗଉନି, ଆପଣମାନେ ଜାନିଛନ୍, ପୂଜା ଉଜା ହେଲେ ଆନସୁଁ। ଆଉ ପହଲାନୁ ନାସ୍ତା ଦେଇ ନେଇଥିଲୁନ, ନାସ୍ତାରେ ବି ହେନ୍ତା ବେଶୀ କିଛି ନାଇଁ ଦେଇ, ଯେନ୍ଟା ଥିଲା ଘରେ ହେଟା ହିଁ ଦେଇଛୁଁ, ବିସ୍କିଟ୍ ଆଉ ମିକ୍ସଚର୍। ଆହାଦେକା ସିଙ୍ଗଡ଼ା ଆଉ ବରା ଖାଇବାଟା ବି ଭଲ୍ ନୁହେଁ ସେ, ଆଉ ଦୁକାନ ବି ନାଇଁ ଖୁଲବାର୍, ତ ସେଥିର୍ଲାଗି ଯେନ୍ଟା ଥିଲା ହେ ନାସ୍ତା ଦେଇଛୁଁ। ତ ଏଇଟା ଆମେ ସମସ୍ତେ ମିଶିକିରି ଖାଇ ଦଉଛୁଁ। ଆଉ ସେଟା ହଉଛନ୍ ବଡ଼ଖା ନନ୍ଦ, ତାକର୍ ନାଁ ହଉଛେ କଳ୍ପନା। ତିନିଟା ବହେନ୍ ସେମାନେ ବି, ଆଉ ଆମେ ବି ତିନିଟା ବହେନ୍। ତ ଯେନ୍ଟା ବି ଦୁଃଖ ହେଲା, ସୁଖ ହେଲା, ସବୁ ମା'କେ ମୁଇଁ କହେସିଁ, ଆଉ ତାହାକୁ ମା ବୋଲି ମାନସି ମୁଇଁ। ଆଉ ସେମାନେ ବି ପୁରା ନିଜର୍ ଝିଅ ବାଗିର୍ ହିଁ ରଖସନ୍, ଯେନ୍ତା ତାକର୍ ସେଟା ତିନିଟା ଝିନା, ଆମକୁ ତିନ୍ହି ଲୁକ୍କୁ ବି, ମାନେ କି ପୁରା ଝିଅ ବାଗିର୍ ହିଁ ମାନସନ୍। ତ ବହୁତ ବଢ଼ିଆ ଲାଗ୍ସି। ପହଲା ଇମାନେ ଆମର୍ ମହଲାରେ କିନି ଭଡ଼ାରେ ରହୁଥିଲେ। ଆହାଦେକା ତ ଆପନେ ଘର୍ ବନେଇ ନେଲେନ, ଯେନ୍ଟା କି ଯିବାର୍ କେ ହେଲେ ଚାଲି ଚାଲି ଗଲେ 15 ମିନିଟ୍ ଲାଗି ଯାଏସି। ଆଉ ମୁଇଁ ବି ଯାଏସି ତାକର୍ ଘରକେ, ଆଉ ତାକର୍ ଘରର୍ ଭିଡ଼ିଓ ଆପଣମାନଙ୍କୁ ମୁଇଁ ଦୁଇଟା ତିନିଟା ଦେଖେଇ ସାରିଲିନ ବି, କେତେଟା ଭିଡ଼ିଓରେ ଦେଖେଇଛେଁ। ଆଉ ସେ କିନି ଆମର୍ ଘରକେ ନାଇଁ ଆସିତେଇନ, ମାନେ କି ଆସଲା ଭିଡ଼ିଓ ଆପଣମାନଙ୍କୁ ମୁଇଁ ନାଇଁ ଦେଖେଇତେଁ, ସେଥିର୍ଲାଗି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦଉଛେଁ। ତ ଇଟା ଆମର୍ ନାସ୍ତା ପାନି ଚଲୁଛେ, ଘାଏ ବସଲି, ଦୁଖର୍ ସୁଖର୍ ହେଲୁ ଆମେ, ତାର୍ ପରେ ଗଲେ। ତ ସାଙ୍ଗମାନେ, ଆଜିର ହଉଛେ ମୋର୍ ବହେନର ଜନମଦିନ, ତ ତାର୍ ନାଁ ହଉଛେ ଅରୁଣା। ଆମେ ହଉଛୁଁ ତିନିଟା ବହେନ, ଆଉ ମୁଇଁ ବଡ଼ଖା ଏ, ଆମର୍ ଅରୁଣା ମଝିଆ, ଆଉ ଗୁଟେ ପ୍ରମିଲା। ତ ତାର୍ ନାଁ ଆମେ ଘରେ ସମସ୍ତେ ପ୍ୟାର୍ ସେ ଡାକସୁଁ ଅରୁ। Wish you a very very happy birthday, ଅରୁ। ତୋର୍ ଜନମଦିନରେ ଢେର୍ ସାରା ଶୁଭକାମନାଏଁ, ଢେର୍ ସାରା ଶୁଭେଚ୍ଛା। ଯେନ୍ଟା ବି ତୋର୍ ଇଚ୍ଛା ଅଛେ, ସପନ ଅଛେ, ସବୁ ଇଚ୍ଛାକେ ମା ସମଲେଇ ପୂରଣ କରୁନ୍। ହର୍ ଖୁସି ତୋତେ ମା ସମଲେଇ ଦଉନ୍, ଯେନ୍ଟା ବି ତୁଇ ଚାହୁଁଛୁ। ତୋର୍ ଚଲାପଥ କୁସୁମିତ ହେଉ। ହ୍ୟାପି ବାର୍ଥଡେ ମାଉସୀ। ଆଉ ସାଙ୍ଗମାନେ, ଆମର୍ ଅରୁର ଗୁଟେ ବଢ଼ିଆ କଥା ଆପଣମାନଙ୍କୁ ଆଜି ମୁଇଁ ବତଉଛେଁ। ତାହାକେ କିନି ସମସ୍ତେ ଖୁସନ୍, ସମସ୍ତେ ବହୁତ ପସନ୍ଦ କରସନ୍। କାଁଜେ ବେଲେ କିନି ଇ ଟିକେ ଚପର୍ ଚପର୍, ବହୁତ ବଢ଼ିଆ, ସମସ୍ତଙ୍କୁ ଘାଏକେ, ମାନେ ଯିଏ କଥା ନା କହୁଥିଲେ ବି ତାହାକେ କହେବା ସେ କଥା। ଆଉ ଏତ୍କି ଟିକେ କଥା, ସ୍ପିଡ୍ କଥା କହେସି କିନି ସମସ୍ତେ ବହୁତ ପସନ୍ଦ କରସନ୍। ତାର୍ ନାଁ ଯାହାକି ଚୁଲବୁଲି ବୋଲି ରଖିଦେଇଛନ୍। ତ ବହୁତ ବଢ଼ିଆ ବହେନ, ଆଶୀର୍ବାଦ ତୋର୍ ଉପରେ ସବୁବେଲେ ଏନ୍ତା ଖୁସି ଥାଅ, ସମସ୍ତଙ୍କୁ ଖୁସିରେ ରଖିଥା। ହ୍ୟାଲୋ ସାଙ୍ଗମାନେ, ଆଜିର ଆପଣମାନଙ୍କୁ ନା ଖାନା ପିନା ନାଇଁ ଦେଖାବାର୍, ମୋର୍ ଖାନା ପିନା ହେଇଗଲାନ ରେଡ଼ି ଆଜି। ତ ଆଜିର୍ ମୁଇଁ ବନେଇଛେଁ, ମୁସୁରୀ ଦାଇଲ୍ ବନେଇଛେଁ ଆଉ ଚନା ଆଲୁର ଭଜା ବନେଇଛେଁ, ବସ୍, ଆଉ ବେଶୀ କିଛି ନା ବନେଇ। ତ ସେଥିର୍ଲାଗି ଆପଣମାନଙ୍କ ସାଙ୍ଗେ ସେୟାର ନା କରବା। ଆଜି ହଉଛେ ସିମ୍ପଲ୍ ଖାନା। ଆଉ ସବୁଦିନେ ମସାଲେଦାର ବି ଖାଇବାର୍ ନୁହେଁସି, ଭଲ୍ ନୁହେଁସି, ତେଲ୍ ବାଲା, ମସଲା ବାଲା। ତ କେବେ କେବେ ଟିକେ ସିମ୍ପଲ୍ ଖାଇବା କଥା। ତ ବେଶୀ କିଛି ନା ବନେ। ଛୁଆମାନଙ୍କର ଆମର ପସନ୍ଦ ଆଲୁ ଚନା ଭଜା ଆଉ ଦାଏଲ୍ ଆଉ ଭାତ, ବସ୍ ସେତ୍କି ହିଁ ବନେଇଛେଁ। ଆଉ ତୁନ୍ ଶାଗ୍ ବି ଆଜି ନେଇକରି ଆସ୍ବି, ବେଶୀ କିଛି ଏନ୍ତା ତୁନ୍ ଶାଗ୍ ବି ନାଇନ, ଖାଲି ଟମାଟର ଅଛି। ତ ସେଥିର୍ଲାଗି କାଣା ରାନ୍ଧିଗା, କାଣା ରାନ୍ଧିଗା, କାଣା ରାନ୍ଧିଗା ବୋଲି ଭାବଲି ଆଉ କିନି ଚନାକେ ବତୁରେଇ ଦେଲି। ଆଉ ଛୋଟ୍ ଚନା ତ ଆପଣମାନେ ଜାନୁଛନ୍, ଘାଏକେ ବୁତୁରି ଯାଏସି। ତ ଛୋଟ୍ ଚନା ନେଇକି ପନରି ଚନା ଆଉ ଆଲୁର ଭଜା ବନେଇଛେଁ। ତ ସାଙ୍ଗମାନେ, ଆଜି କିନି ଆପଣମାନଙ୍କୁ, ଦେଖୁନ୍, ଖିଡ଼କିର କେତେ ଲାଇଟିଂ ଆସିଥିଲେ କିନି ଘର ଭିତରେ କିନ୍ଦ୍ରି କିନ୍ଦ୍ରି କଥା ହେବା ଲାଗି ଭଲ୍ ବି ନାଇଁ ଲାଗେ। ତ କିନି ଛୁଆମାନେ ଘୁରୁଛନ୍ ବାହାର ଆଡ଼େ, ସେଥିର୍ଲାଗି ଭିତରକେ ଢୁକି ଆସିଲି। ତ ସାଙ୍ଗମାନେ, କାଲିର ମା ଘରେ ବୁଲି ଆସିଥିଲି, ଆପଣମାନଙ୍କୁ ମୁଇଁ ଦେଖାଲି। ତ ସେମାନେ କାଲିର ବହୁତଟେ କପଡ଼ା ନେଇକି ଆସିଛନ୍ ମୋର୍ ଲାଗି, ମାନେ ସିଲାବାର୍ ଲାଗି, ମତେ ସିଲାବାର୍ ଲାଗି, ମାନେ କି ସିଲାବେ କହିକିରି ମୋର୍ ଲାଗି କପଡ଼ା ଆନି ଦେଇଛନ୍। ଯେନ୍ଟା କି ବହୁତଟେ କପଡ଼ା ଅଛେ, ବ୍ଲାଉଜ୍ ପିସ୍ ଅଛେ, ତକିଆ କଭର, ମାନେ କି ମୁଚଲା ସିଲାବାର୍ ଲାଗି ତାର କଭର, ବହୁତଟେ କପଡ଼ା, ଯେନ୍ଟା କି କପଟାର ବ୍ଲାଉଜ୍ ସିଲାବାର୍ ଲାଗି ଦେଇଛନ୍, ଶାଢ଼ୀର ବ୍ଲାଉଜ୍ ସିଲାବାର୍ ଦେଇଛନ୍। ତ କଳ୍ପନା, ଯେ କି ମୋ ନନ୍ଦ ବଡ଼ଖାଟା, ତ ସେ ଦେଇଛନ୍ ଚାରିଟା ବ୍ଲାଉଜ୍ ସିଲାବାର୍ ଲାଗି, ଆଉ ମା ଦେଇଛନ୍ ଯୁଡ଼େ କପଟାର ବ୍ଲାଉଜ୍ ସିଲାବାର୍ ଲାଗି। ଆଉ ଫେର୍ ଏକ୍ସଟ୍ରା ମାନେ କି ଦୁଇଟା ବ୍ଲାଉଜ୍ ପିସ୍ ଅଲଗ୍ ସେ ଅଛେ, ସେଟା ବି ସିଲାବାର୍, ମାନେ ଚେର୍ ଚେର୍ ଏନ୍ତା ନଅଟା 10ଟା ବ୍ଲାଉଜ୍ ମତେ ସିଲାବାର୍ ଅଛେ। ତ ମୁଇଁ ବେଶୀ ଭିଡ଼ିଓ ଟିକେ, ଭିଡ଼ିଓ ଚକରରେ ନା ଟିକେ ସିଲେଇ ନା ପାରେ, ହେଲେ ତାକୁ ଟିକେ ଜଲ୍ଦି ଦରକାର ଅଛି, ତ ମତେ ଝଟପଟରେ ବ୍ଲାଉଜ୍କେ ସିଲାବାର୍ ଲାଗି ପଡ଼ବା। ତ କିନି ଝଟପଟରେ ମାନେ କି ହେନ୍ତା 10-15, ମାନେ କି 10 ଦିନ ଭିତରେ ମତେ ଖତମ୍ କରବାର୍ ଲାଗି ପଡ଼ବା। ଆଉ ଫିର୍ ମଝାଥି ମତେ ଗୁଟେ କାମ୍ ଅଛି। ଇ କାମ୍ ବେଲେ କାଣା, ଗାଁ ଯିବାର ଅଛି ଆମକୁ। ମୋର୍ ମା ବାପା ଯେତେବେଲେ ବିମାରୀ ଥିଲେ, ସେତ୍କି ଦିନୁ ଆମେ, ଲକଡାଉନ୍ ହେଇଗଲା, ଛୁଟି ହିଁ ନା ମିଲୁଥାଇ। ମାନେ କି ଲକଡାଉନ୍ ହେଇଗଲା ଆଉ ଛୁଆମାନେ ଅଛନ୍ କହିକିରି କିନି ଜାନା ଆନା ମୋର୍ ବିଲକୁଲ ହି ନାଇଁ ବନିଥାଇ। ତ ସେଥିର୍ଲାଗି ମୋର୍ ମା ବାପାକେ ଦେଖି ତକ୍ ନି ଯାଉ ଆମେ, ଏତ୍କି ବଡ଼, ମାନେ କି ଏତ୍କି ବଡ଼ କରୋନା ବେମାରୀରେ ସେମାନେ ଠିକ୍ ହେଇକରି ଆସିଛନ୍, ତାହାକୁ ଆମେ ଦେଖି ତକ୍ ନି ଯାଉ। ତ ଦେଖି ଯିମୁ ବି, ଆଉ ଗୁଟେ ଗାଁ ଯିବାର ଅଛି, ଯେନ୍ଟା ଆପଣମାନଙ୍କର ଲାଗି ସରପ୍ରାଇଜ୍ ଏ। ସେ ଗାଁ ଯିମୁ, ତାରପରେ ମୁଇଁ ଯେତେବେଲେ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କୁ ମୁଇଁ ବତାତେ ଯିମି କି କାଁ ହେଲା ଯେ ମୁଇଁ ଆଘୁନୁ ଆପଣମାନଙ୍କୁ ସେ ଗାଁର ନାଁ ନାଇଁ ବତାଇ, ଆଉ ସେ କାମର କାଣା କାମ ଅଛି ସେ ଗାଁରେ ଯେ ସେଟା ନା ବତାଇ। ତ ସେଟା ଆପଣମାନଙ୍କୁ ମୁଇଁ ସେ ଗାଁ ଗଲେ ବତାମି। ତ ଆହାଦେକା ଆପଣମାନଙ୍କୁ ମୁଇଁ ବ୍ଲାଉଜ୍ କପଡ଼ା ଟିକେ ଦେଖେଇ ଦଉଛେ, କେତେ କପଡ଼ା ଦେଇଛନ୍ ଯେ। ଆଉ ମଝି ମଝିରେ ଚେଷ୍ଟା କରମି ମୁଇଁ ବ୍ଲାଉଜ୍ର ଟିକେ ଟିକେ ଭିଡ଼ିଓ ଦେବାର୍ ଲାଗି, ଆଉ କିଛି କିଛି ହେନ୍ତା ବ୍ଲଗିଂ ଭିଡ଼ିଓ ଦେବାର୍ ଲାଗି। ହେଲେ କପଡ଼ା ସିଲାବାର ଅଛି, ଗୋଟେ କାମ ମିଲିଯାଇଛେ ଇଟା, ତ ଝଟପଟ ମତେ କରବାର ଅଛି, ତ ସେଥିର୍ଲାଗି ଟିକେ ଟାଇମ୍ ନାଇଁ ମିଲିପାରେ। ଫିର୍ ସେଥି ଛୁଆମାନଙ୍କର ପଢ଼ା ଲିଖା। ତ ଚାଲୁନ୍ ଟିକେ ଇହାଦେ ଦେଖଉଛେ, ଇହାଦେ ଇଟା କପଡ଼ାକେ ଯେତ୍କିଟା ବି ବନବା, ଦୁଇଟା ତିନିଟା ଯେତ୍କିଟା ବି କପଡ଼ା କାଟି ସକୁଛେ, କପଡ଼ା କାଟିଦେମି, ତାରପରେ ଯେ କଥା ହେମି। ଆପଣମାନେ ଦେଖିପାରୁଥିବେ କେତେଟେ ପୁରା ଗହଦି ଯାଉଛି ମତେ, ବହୁତେ ଗହଦିସି। ଏକ ତ ମୋର୍ ତେଲିଆ ବାଲା ଚେହେରା କହୁଛ, ବହୁତେ ଗହଦିସି। ତ ବେଶୀ କଥା ନା ସାଙ୍ଗମାନେ, ଚାଲୁନ୍ ଫଟାଫଟ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ କପଡ଼ା, ତାରପରେ ମୁଇଁ କପଡ଼ା କଟିଂ କରମି। ତ ସାଙ୍ଗମାନେ ଦେଖୁନ୍, ଗୁଟେ ଝୁଲା, ଏଇତି ଦେଖୁନ୍, ଏଠି ତକିଆ କଭର ଅଛି। ଏଇଟା ତକିଆ କଭର ଚାର୍ ଚାରଟା ସିଲବାର ଅଛି। କେତେଟା ଅଛି? ଦୁଇ, ତିନ୍, ତିନିଟା କପଡ଼ା ଥି ଚାର୍ ଚାରଟା ତକିଆ କଭର ସିଲବାର ଅଛି ଏଇଟା ମତେ, ହେଲା। ତାରପରେ ଏଇଟା ଗୁଟେ କପଟା ଦେଖ, ଆପଣମାନଙ୍କୁ ମୁଇଁ କପଟା ଟିକେ ଦେଖେଇ ଦଉଛେଁ। ମାନେ ତାଙ୍କର୍, ମାନେ ମା, ମାନେ କି ଯେ ନନ୍ଦ, ଆମେ କନକତୁରା ପିଠାକୁ ଯାଇଥିଲୁ କିନି, ସେମାନେ ଦେଇଛନ୍ କପଟା ମା'କେ। ତ ଦେଖୁନ୍ କପଟା କେନ୍ତା ଦିଶୁଛି। ତ ଇ କପଟାର ବ୍ଲାଉଜ୍ ସିଲାବାର ଅଛି, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଜଣେ ମତେ କହି ବି ଥିଲେ କି ସିମ୍ପଲ୍ ବ୍ଲାଉଜ୍ର କପଡ଼ା କଟିଂ, ମାନେ କି ସିଲେଇ କରି ଦେଖାବ କହିକିରି। ତ ଇ କପଟାର ବ୍ଲାଉଜ୍ ସିଲାମି। ଆଉ ସବୁକେ ତ ଦେଖେଇ ନା ହୁଏ, ସବୁକେ ଦେଖେଇ ନା ହୁଏ, କାଏଁ ବେଲେ ଭିଡ଼ିଓ କରୁଥିଲେ କିନି କରୁଥିବ କରୁଥିବ ବହୁତ ହେଇଯାଏସି ଲମ୍ବା। ଏଇଟା ଦେଖୁନ୍ କପଟାର ବ୍ଲାଉଜ୍, ଏଇଟା ଦୁସରା କପଟାର ବ୍ଲାଉଜ୍ ଏ। ତ ଇ କପଟାର, ଇଟା କିନି ସାବିତ୍ରୀ ବ୍ରତର କପଟା ତାକର। ତ ଇଟା ସିଲାମି। ଏନ୍ତା କରି କରି କିନି ବହୁତେ କପଡ଼ା ଅଛି, ଦେଖିପାରୁଥିବେ। ବ୍ଲାଉଜ୍ ପିସ୍ ମାନେ ଏଇଟା ବ୍ଲାଉଜ୍ ପିସ୍ ମାନେ, ସିମ୍ପଲ୍ ବ୍ଲାଉଜ୍ ପିସ୍ ମାନେ। ତ ଏକ, ଦୁଇ, ତିନି, ଚାରି, ଫିର୍ ଗୁଟେ ଅସ୍ତର ଏ। ତ ଏଇଟା ତିନିଟା ସିଲାବାର ଅଛି। କପଡ଼ା ଦେଖିଲି ଦୁଇଟା, ମାନେ କି ଦୁଇଟା କପଟାର ତ ପାଞ୍ଚଟା ହେଲା। ତ ଏଇଟା ମା'ର ଏ। ତାରପରେ କଳ୍ପନାଟା ଦେଖଉଛେ ଆପଣମାନଙ୍କୁ। ସେ ବି ଦେଇଛନ୍ ଗୁଟେ ଶାଢ଼ୀ, ଯେନ୍ଟା କି ଏଇଟା ତର ତର ସିଲବାର ଅଛି, ପିକୁ ଫାଲ୍ ଯେନ୍ ନାଇଁ କହେସନ୍ କେଁ, ପିକୁ କରବାର ଅଛି। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ବ୍ଲାଉଜ୍, ଆଉ ଗୁଟେ ବ୍ଲାଉଜ୍, ଗୁଟେ ତିନିଟା ବ୍ଲାଉଜ୍ ଅଛି ଏଇଠି। ଆଉ ଗୁଟେ ଥିଲା, ଲାଲଟେ ଥିଲା ଆଉ ଗୁଟେ। ତ ତାକରଟା ଚାରିଟା ସିଲାବାର ଅଛି। ଆଉ ଗୁଟେ ଅଲଗ ସେ କପଡ଼ା ଦେଇଛନ୍। ଗୁଟେ ଏଇଟା ପୁରା ଲାଲ ଜର ଜର ଦିଶୁଛେ ନା? ହଁ, ଗୁଟେ ଏଇଟା ସିଲାବାର ଅଛି। ହେଲା। ଆଉ ଗୁଟେ, ପୁରା 10ଟା ବ୍ଲାଉଜ୍ ମତେ ଜଲ୍ଦି ସେ ଜଲ୍ଦି ସିଲାବାର ଅଛି ସାଙ୍ଗମାନେ। ଯେତ୍କି ହେଇ ସକବା ଆପଣମାନଙ୍କୁ ଦେଖାମି, ନାଇଁ ତ କାଁ କର୍ମା କହୁନ୍। ଗାଁ ଗଲେ କିନି ହିଆଡ଼େ ଆମେ ଭାବୁଛୁଁ ହେନ୍ତା ସବୁଆଡ଼େ ଯିମୁ କହିକିରି, ଯେନ୍ତା ଆମର୍ ଉର୍ମିଲା ଘରକେ ବି, ତାହାକୁ ବି ଦେଖି ଯିବାର ଅଛି। ଆମର୍ ଆୟୁଷ ବାବୁ ବି, ଯେ କି ତାକେ ବହୁତ ବଢ଼ିଆ ନାଇଁ ଲାଗୁଥାଇ, ଭୁତଲ ଫୁତଲ ତାକେ ସାଲାଇନ୍ ବାଲାଇନ୍ ଉଲେଇଥିଲେ, ତ ବାବୁକେ ଟିକେ ବି ଦେଖି ଆମେ କହୁଛୁଁ। ଆଉ ଏମାନେ ଫିର୍ ନୂଆ କାମ ଜଏନ୍ କରୁଛନ୍, ଦେଖୁଛୁଁ କେତେ ଦିନ ଛୁଟି ମିଲବା ଯେ। 3 ଦିନ ଛୁଟି ମିଲଲେ ତ ଯାଇ ହେବା, ଆଉ ଯଦି ନାଇଁ ମିଲୁଛି ଛୁଟି ବେଲେ ସବୁଆଡ଼େ ଯାଇ ନା ହୁଏ। ଚେଷ୍ଟା କର୍ମା ସବୁଆଡ଼େ ଟିକେ ଟିକେ ହେଲେ ବୁଲବାର୍ ଲାଗି। ତ ଯେତ୍କିଟା ବି ବ୍ଲାଉଜ୍ କପଡ଼ା ଅଛେ କିନି, ମୁଇଁ ଭାବୁଛେ ପହଲା ସବୁଥିରେ ଏନ୍ତା ବର୍ଡର ମାନକୁ ହେଟେଇ ଦେସି, ତାରପରେ ସିଲାମି, ମାନେ କି କାଟମି କପଡ଼ା ଆଉ ସିଲାମି। ତ ସାଙ୍ଗମାନେ, ଯେନ୍ତା ମୁଇଁ ମୋର୍ ବ୍ଲାଉଜ୍ ସିଲାଲେ ମୁଇଁ କେନ୍ତା କଟିଂ କରସି ଆପଣମାନଙ୍କୁ ମୁଇଁ ଦେଖେଇଛେଁ। ତ ଟିକେ ଟିକେ ଦେଖାମି, କଟିଂଟା ତ ଝଟପଟ ହେଇଯାଏସି। ତ ଯେନ୍ତା ଦୁସରା ଲୋକଟା ମୁଇଁ ସିଲଉଛେଁ, ତ କେନ୍ତା ହିସାବେ ମୁଇଁ କଟିଂ କରସି, କେନ୍ତା ନାପସି, ସେଟା ଆଜି ଆପଣମାନଙ୍କୁ ମୁଇଁ ଦେଖାମି। ତ ଚାଲୁନ୍, ଗୁଟେ କପଡ଼ା ମୁଇଁ ନେଇକରି ଆସିଛେଁ, ଆଉ ଦେଖଉଛେଁ ଆପଣମାନଙ୍କୁ। ତ ଚାଲୁନ୍ ଇହାଦେକା କପଡ଼ା କାଟମା ଆମେ। ତ ଦେଖୁନ୍, ବ୍ଲାଉଜ୍ ପିସ୍ ଆଉ ଅସ୍ତର ରଖିଦେଇଛେଁ ମୁଇଁ। ଆଉ ଇଟା ଯେନ୍ ବ୍ଲାଉଜ୍ କଣ୍ଡ ଦେଇଛନ୍, ସେଟାକେ ନାପି ନାପି ଇହାଦେକା ଆମେ କପଡ଼ା କଟିଂ କର୍ମା। ତ ଯେନ୍ତା ଦୁସରା ମାନେ ଦେଲେ କପଡ଼ା ମୁଇଁ ଏନ୍ତା ପ୍ରକାରେ କାଟସି, ଯେନ୍ଟା ଆପଣମାନଙ୍କୁ ଆଜି ମୁଇଁ ବତଉଛେଁ। ତ ଦେଖୁନ୍, ପହେଲା ବ୍ଲାଉଜ୍ ପିସ୍କେ ଏନ୍ତା ରଖିଦେଲି, ଦର୍ଶେଇ ଦେଲି, ଆଉ ତାର୍ ଉପରେ କିନି ଅସ୍ତରକେ ଦେଇଦେମା, ଆଉ ଫିର୍ ତାର୍ ଉପରେ କପଡ଼ା କଟିଂ କର୍ମା। ଯେନ୍ ତଲେ ଲାଗିଛେ କିନି ଟିକେ ପୁଚକା ପୁଚକା ସୂତା ମାନେ, ସେଟାକେ କିନି ମୁଇଁ ପଛେ କାଟମି, ଇହାଦେକା ନାଇଁ କାଟବାର୍, କାଟିଦେଲେ ବି ହେତା ଯେ ପଛେ କାଟମି। ତ ଦେଖୁନ୍, ଇହାଦେକା ଇଟା ମୁଇଁ ଚଉଡ଼ାଇ କେତେ ଅଛେ ସେଟାକେ ନାପି ନଉଛେଁ। ତ ଇନୁ ମତେ 18 ଦେଲା ପୁରା ଲମ୍ବାଇଟା। ତ ମୁଇଁ ଇନୁ 11ରେ ରଖମି, 11ରେ ରଖଲେ କାଣା ହେବା, 22ତେ ଆସବା। କାଏଁ ବେଲେ ମୁଇଁ କପଡ଼ା ଟିକେ ବହଞ୍ଚେଇ ଦେସି ଭିତରେ, ଆଉ କଟ୍କେ କଟ୍ ମୁଇଁ ନା ସିଲେ, ନେଲେ 10 ନେଲେ ବି ହେଇଯାଏତା, ହେଲେ 11 ନେମା ଇଠାନେ। ଇଟା 34 ନମ୍ବର ବ୍ଲାଉଜ୍ ବନୁଛେ। ତ ଦେଖୁନ୍, ଚଉଡ଼ାଇକେ ଆମେ ଇନୁ 11 ନେମା, ଯେନ୍ଟା 22ରେ ଆସବା, ଆଉ ଲମ୍ବାଇକେ ନେମା ଆମେ 14। ତ ଆପଣମାନେ ଚାହିଁବେ ତ 13ରେ ବି ନେଇପାରବେ। ହେଲେ ସବୁବେଲେ ମୁଇଁ କହି ଆସିଛେଁ, 1 ଇଞ୍ଚ ଅତକା ହିଁ ନେବାର କଥା। ଇହାଦେକା ଦେଖୁନ୍, ମୁଇଁ ସୋଲ୍ଡରକେ ନାପି ଦଉଛେଁ। ସୋଲ୍ଡରଟା ଥିଲା 2.5, ତ ଆମେ ସୋଲ୍ଡର ରଖମା 3। 3 ରଖଲେ କାଣା ହେବା, ଟିକେ ଟିକେ ଦୁହି ଆଡ଼କେ ସିଲାବା ବେଲେ ସେଟା 2.5ରେ ଆସି ଆସବା। ତ ଦେଖୁନ୍, ଇହାଦେକା ବାହି ଆଡ଼କେ ମୁଇଁ ଚିହ୍ନା ଲଗଉଛେଁ 6ରେ, ଆଉ ତାହାକେ ଇହାଦେକା ଗୁଲେଇ କରି କାଟମା। ଚିହ୍ନା ଲଗେଇଦେମି, ତାପରେ କାଟମା କହ ତ ପଛୁ। ଆଉ ତଲ୍ ଆଡ଼କେ ଦେଖୁନ୍, ଇହାଦେକା ଏଟା ମୁଇଁ ରଖୁଛେଁ 3.5ରେ। ତ ସେ ବ୍ଲାଉଜ୍ ହିସାବେ କହ ତ, ତ ଟିକେ ବାକି ଡିଜାଇନ୍ ଟାଇପ୍ର କର୍ମି ମୁଇଁ, ତ ସେଥିର୍ ଲାଗି ଟିକେ ଛୋଟ୍ କରୁଛେଁ, ନାହେଲେ 4.5ରେ ରଖ୍ସି। ଆଉ ଇଟା ଦେଖୁନ୍, ଦୁଇରେ କରି କରି ସେଟାକେ ଚିହ୍ନା ଲଗେଇଦେଲି। ଇହାଦେକା ଗୋଲ୍ କରି କରି ଯେନ୍ତା ଡିଜାଇନ୍ରେ କାଟବାର୍ ଅଛି କିନି, ଚକ୍ରେ ହେନ୍ତା ଚିହ୍ନା ଦେଇଦେବେ, ଇନୁ ହିଁ ଡିଜାଇନ୍ ବନବା। ଏନ୍ତା ଗୋଲ୍ କରି କରି ଗୋଲ୍ରେ ଆସି ଆସ୍ବା। ଆଉ ତାର୍ପରେ ଦେଖୁନ୍, ସେ ଚିହ୍ନ ହିଁ ଏନ୍ତା ଆଉ ଗୁଟେ ଗୋଲ୍ କରିକି ଦେଇ ଦଉଛେଁ, ଯେନ୍ଟା ଆଗ୍କେ ଡିଜାଇନ୍ ଲାଗ୍ବା। ଇହାଦେକା ବାହି କୁତିକେ ଦେଖୁନ୍, ଗୋଲ୍ କରିକି ଦେଇଦେଲି। ତ ଇହାଦେକା କଟିଂ କରିଦେମା କପଡ଼ାକେ। ତ ଇ ପ୍ରକାରେ ମୁଇଁ ବ୍ଲାଉଜ୍ ବନାସି। अब ଦେଖୁନ୍, ତାହାକୁ ପସନ୍ଦ ଆସି, ସେଥିର୍ଲାଗି ବୋଲି ସେମାନେ ସିଲେଇ ଆଏସନ୍ କହୁଁ। ହେନ୍ତା ଏ, ଯାହାର ପସନ୍ଦ ଆଏଲା ଆଏସନ୍ ସିଲେଇ, ଆଉ ଯାହାର ପସନ୍ଦ ନାଇଁ ଆଏଲା ନାଇଁ ଆସନ୍। ସତ୍ କହେବାର୍କେ ଗଲେ ବେଶୀ ବଡ଼ଖା ଟେଲର୍ ବି ତ ନୁହେଁସି ମୁଇଁ, ଯେନ୍ତା ଘରେ ସିଲାସି, ସିଲି ପକାସି, ଆଉ ଯାହାର ପସନ୍ଦ ଆଏସି ଆଏସନ୍ ସିଲେଇ। ବହୁତ ଟି ଆଗ ଆସୁଥିଲେ, ହେଲେ ଛୁଆମାନଙ୍କର ସ୍କୁଲ୍ ଇ ସବୁ ଚକ୍କରରେ ଟାଇମ୍ ନା ମିଲି ପାରବାର୍, କାଁ କର୍ମା। ଏଇଟା ଦେଖୁନ୍, ଇହାଦେକା ଡିଜାଇନ୍କେ କାଟିଦେମା। ତ ଏ ଡିଜାଇନ୍କେ କିନି ପୁରା ଟିପି ଯେ କାଟବାର୍ ନାନ, ଟିକେ ଛାଡ଼ିକରି କାଟମା, ତ ସେଟା ଡିଜାଇନ୍ ଟାଇପ୍ର ହେବା। ତ ଆପଣମାନେ ଟିକେ ଦୁସରା କରି ପକାବେ କପଡ଼ାକେ। ଏଟା ଯେନ୍ଟା ମୁଇଁ ଡିଜାଇନ୍ କାଟମି, ଏଟା ଆପଣମାନଙ୍କୁ ବତଉଛେଁ। ତ ଦେଖୁନ୍, ଟିକେ ଉପରେ ମୁଇଁ ଚିହ୍ନାକେ ରଖିଛେଁ, ଆଉ ଏନୁ କରି ତାପରେ ଇଆଡ଼କେ କାଟମା। ତ ଏନ୍ତା କରି ଦେଖୁନ୍, ମୁଇଁ କାଟିଦେଲି। ହେନୁ ପାଇପିଂ ଲାଗିକରି ଡିଜାଇନ୍ ଟାଇପ୍ର ଦିଶବା। ତ ଇହାଦେକା ଦେଖୁନ୍, ବ୍ଲାଉଜ୍ର ଯେନ୍ ତଲେ ପଟ୍ଟି ଲାଗ୍ସି, ସେଟା ମୁଇଁ ଇହାଦେକା ନାପି ଦଉଛେଁ। ତ ପଟିଟା 10ରେ ଅଛେ, ତ ଆମେ 11ରେ କାଟ୍ମା। ଲମ୍ବାଇଟା 11ରେ ହେବା, ଆଉ ଚଉଡ଼ାଇଟା 3.5, ଆଉ ଗୁଟେକେ, ଆଉ ଫାଲେକେ 3, ମାନେ ପଛକୁ ଟିକେ 3 ଆଉ ଆଗ ଆଡ଼କେ, ମାନେ ବଟମ୍ ସାଇଡ଼୍, ମାନେ ବଟମ୍ ପଟି ଯେନ୍ ଆଡ଼େ ଲାଗ୍ବା କିନି, ସେ ଆଡ଼େ 3.5। ତ ଦେଖୁନ୍, ଏଟା ମୁଇଁ 3.5 କରିଦଉଛେଁ ହେକୁ ଟିକେ, ଆଉ ଇଆଡ଼କେ 3ରେ ଚିନା ଲଗେଇଦେମା, ଆଉ ଟିକେ ତିର୍ଛା ବାଗିର୍ କରିକରି କପଡ଼ାକେ କାଟ୍ମା। ତ ଏନ୍ତା ପ୍ରକାରେ କାଟି ଦଉଛେଁ ମୁଇଁ କପଡ଼ାକେ। ତ ଜଲ୍ଦି ଜଲ୍ଦି ମତେ କାମ ସରାବାର୍ ଅଛି। ତ ଦେଖୁନ୍, ଆଧେକା କାଟିଦେଲି, ଇଆଡ଼େ ସିଆଡ଼େ ଯେନ୍ କପଡ଼ା ଅଛି ସେଟାକେ ବି କାଟି ଦଉଛେଁ। ତ ପଟିଟା ହେଇଗଲା ଆହାଦେକା, ଇଟା ବାହି କାଟ୍ମା, ମାନେ ହାତ୍ ଯେନ୍ଟା ଲଗାମା ହାତ୍। ତ ଦେଖୁନ୍, ଗୁଟେ ପରସ୍ ମୁଡ଼ିଦେଲି, ତାର୍ ପରେ ଆଉ ଗୁଟେ ପରସ୍ ଫିର୍ ଘେ ମୁଡ଼ମା। ତ ଆହାଦେକା 9.5ରେ ଚିହ୍ନା ଲଗେଇଦେମା ଏଟା, 9.5 ଅଛି କପଡ଼ାଟା ଲମ୍ବାଇଟା। ତ 19ରେ ଆସ୍ବା ସେଟା। ତ ଇଟା ମୁଇଁ ଇହାଦେକା ବାହିକେ ନାପୁଛେଁ। ତ 4.5ରେ ମୁଇଁ ଚିହ୍ନା ଲଗଉଛେଁ, ଦେଖୁନ୍, 4ରେ ଆସ୍ବା ସେଟା। ଆଉ ଏଗୁଦିକେ 9.5, ଆଉ ଏଗୁଦିକେ 3। ତ ଏନ୍ତା କରି ଚିହ୍ନା ଲଗେଇକରି ତାହାକେ ଦେଖୁନ୍, ଏନ୍ତା ପ୍ରକାର ଚିହ୍ନା ଲଗେଇଦେବେ ବାହିକେ। ଆଉ ତାର୍ ପରେ ଏଇଟା ବରାବର କରି କରି କାଟି ଦଉଛେଁ ମୁଇଁ ଇହାଦେକା। ଏଥିର୍ ଉପରେ ବର୍ଡର ଲାଗ୍ବା ଶାଢ଼ୀଥି, ଯେନ୍ଟା ବହୁତ ବଢ଼ିଆ ଦିଶୁଛେ, ଆପଣମାନଙ୍କୁ ମୁଇଁ ଦେଖେଇଛେଁ। ତ ଦେଖୁନ୍, ଇ ପ୍ରକାରେ ମୁଇଁ କପଡ଼ାକେ କାଟି ଦଉଛେଁ। ତ ବାହି ଡିଜାଇନଟା ବି ହେଇଗଲା କଟିଂ। ତ ଇହାଦେକା ଆମେ କଟୋରୀ କାଟ୍ମା, ମାନେ କଟୋରୀର ଯେନ୍ ଚିହ୍ନା ଅଛି କିନି, ଇଟାକେ ଦେଇଦେମି। ଆଉ ଟିକେ ଟିକେ ଚକ୍କେ ଆଗକେ କରି କରି ଚିହ୍ନା ଲଗେଇ ଦଉଛେଁ ମୁଇଁ। କପଡ଼ାକେ ସେ ପ୍ରକାରେ ହିଁ କାଟ୍ମା। ଯେନ୍ତା 36 ନମ୍ବର ବି ବନାମି ନା, ତ ଟିକେ ଆଉ ଅତକା କରି କରି ଚକ୍କେ ଚିହ୍ନା ଲଗେଇ ଦେସି ଆଉ କାଟି ଦେସି। ତ ଏନ୍ତା ପ୍ରକାରେ ମୁଇଁ କାଟ୍ସି ସାଙ୍ଗମାନେ। ତ ଦେଖୁନ୍, ଇହାଦେକା ଇଟା କଟୋରୀ ଡିଜାଇନ ହେଇଗଲା କଟିଂ। ତ ଇହାଦେକା ଆମେ ଏସ୍ ଡିଜାଇନ କାଟ୍ମା। ତ ଇଟା କାଟ୍ଲେ ହେଇଗଲା କପଡ଼ା କଟିଂ ଶେଷ। ତାର୍ ପରେ ପଛେ ଯେନ୍ ରସି ଲଗାମି, ରସି ପଛେ କାଟ୍ମି, ଆଉ ବଟମ୍ ପଟ୍ଟି, କାଚ୍ ପଟ୍ଟି ଇଟା ବି ପଛେ କାଟ୍ମି ସିଲାଲା ବେଲେ। ତ ଇହାଦେକା ଦେଖୁନ୍, ଏସ୍ କେ ମୁଇଁ ରଖିଦେଇଛେଁ ଚିହ୍ନାକେ, ଆଉ ସେଥି ମୁଇଁ କିନି ଯେନ୍ କଟୋରୀ ଆମେ କାଟିକରି ରଖିଛୁଁ କପଡ଼ା, ସେଟାକେ ମୁଇଁ ନାପ୍ କର୍ମି। ସେ ନାପ୍ ଅନୁସାରେ ତାହାକେ ଇହାଦେକା ମୁଇଁ ଚିହ୍ନା ଲଗାମି, କାଏଁ ବେଲେ ସେ କଟିଂଟା କିନି ଛୋଟ୍ ଅଛେ, ତ ସେଥିର୍ଲାଗି ସେ ନାପ୍ରୁ ହିଁ ଫିର୍ କେ ମୁଇଁ ଚିହ୍ନା ଦେଇଦେସି। ଆଉ ଦେଖୁନ୍, ଟିକେ କପଡ଼ାକେ ଇଆଡ଼େ ମୁଇଁ ଛାଡ଼ିଛେଁ, ତ ଟିକେ କପଡ଼ାକେ ଜହ ହିଁ ନେବେ। ବରାବର ନେଲେ କାଣା ହେସି, ପୁରା ସର୍ଟକଟ୍ ପଡ଼ିଯାଏସି, ତ ଭଲ୍ସେ ଫିର୍ ବ୍ଲାଉଜଟା ନା ବନେ। ସେଥିର୍ଲାଗି ଯେତେବେଲେ ବି କାଟୁଛନ୍ ନା, ଟିକେ ଅତକା ହିଁ କାଟବାର୍ କଥା। ତ ଏନ୍ତା ପ୍ରକାରେ ମୁଇଁ କପଡ଼ାକେ କଟିଂ କରିଦେଲି ସାଙ୍ଗମାନେ। ଦେଖୁନ୍, ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ବଢ଼ିଆ ଲାଗିଛି, ଲାଇକ୍ଟେ ନିଶ୍ଚୟ କରବେ। ଫିର୍ ଭିଡ଼ିଓ ଆମେ ଆଉ ଗୁଟେ ଭିଡ଼ିଓରେ ଫିର୍ କିଛି ନୂଆ ଭିଡ଼ିଓ ନେଇକରି ଆପଣମାନଙ୍କର ଲାଗି ଆସ୍ମି। ସେତେବେଲେ ଯାଇକି ରହିଲି ସାଙ୍ଗମାନେ, ମୂଲରୁ ସେ ଯେ ଭିଡ଼ିଓକୁ ଦେଖଲେ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।